ତିନେ ନନ୍ଦ ସୁତ କଦମ୍ବ ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ହଏ। ମୋର୍ କାମ କାଣା ଜାନିଛ ରେ ବାବୁ? କାଣା ବାବୁ? ମୋର୍ କାମ ହେଲା ଗାଏ ଦାମୁର ଚରାବାରଟା। ହଏ, ହଏ। ସକାଲ ପାଲା ମୁଇଁ ଗାଏ ଦାମୁର ଚରି ଯାଏସି। ସବୁଦିନ ବୃନ୍ଦାବନ ଆଡ଼େ ନଉଥିଲି। ନଉଥିଲେ। ହେଲା, ଆଜି ବଲବାକେ ନେଇଛେଁ କେନକେ ଜାନିଛ ତା? କେନକେ? ଆଜି ମାର୍ଗଶିର ପୂର୍ଣ୍ଣିମାଟା ତ। ବାବରେ, ମୁଇଁ ଯାଏସି ତ ଆଜି ଯମୁନା ଆଡ଼େ ପରେ, ହେ ଯମୁନା ଖରି ଆଡ଼େ ପରେ, କେତେ କେତେ ଲଟା ଘାସ ଲାଗିଛି। ହେଆଡ଼କେ ଏଖା ନେସି ବଏଲି। ବାବୁରେ, ଯେତେବେଲେ ଯାଇଛେଁ ସିଆଡ଼େ, ଗାଏ ଦାମୁର ଚରେଇ, ଏନ୍ତା ବାତରେ ମୋର୍ ରୁଗଡ଼ି ଘୁରିଏନ୍ ମୋର୍ ରାଧା ମାଇ। ବାବୁରେ, ସେ ମୋର୍ ରୁଗଡ଼ି ଘୁରିଏନ୍ ରାଧା ମାଇ। ହଁ, ହଁ। ବାବୁରେ, ତାଙ୍କର ସାଙ୍ଗ ସାଥୀ ମାନେ ତାଙ୍କର ନନ୍ଦ କାକାକେ ଧରିକି ଭାଗରି। ହଁ, ହଁ। ବାବୁରେ, ଯାଇଛନ୍ ଗାଧି। ଗାଧି। ଯମୁନାକେ ଗାଧି ଯାଇଛନ୍। ବେଶ, ବେଶ। ଗାଧିକି ଖାସ୍ ଖାସ୍ ଫେରୁଥାନ୍। ହଁ, ହଁ। ଦେଖିଦେଲି। ହଁ। ହେତ୍କି ବେଲୁ ମୋର୍ ମନଟା ଠିକ୍ ନାଇଁ ନ। ମା, ହଁ, ବତ। ହେଲେ ମୋର୍ ହେ ରୁଗଡ଼ି ଘୁରିଏନ୍ ରାଧାକେ କେନ୍ତା କଲେ ପାଇ ପାରମା ରେ ବାବୁ? ତୁଇ ବାବୁ ହେଲେ ନାଇଁ ଶୁଣବା ତାଲେ। ହଁ, ହଁ। ଆମେ ଯେନ୍ ପାଞ୍ଚଟା ଅଛୁଁ, ହଁ, ହଁ। ଆମର୍ ଦ୍ୱାରା ହେ କାମ ନା ହୁଏ। କାର ଦ୍ୱାରା ହେବା? ଦୂତୀ, ଦୂତୀ! ଦୂତୀକେ ଡାକଲେ ଯାଇକିରି? ହଏ। ଆର୍ ଦୂତୀ ଆଇଲେ ଆମର୍ ରାଧାକେ ଆନିଦେବେ? ଏକ ନମ୍ବର ହେବା। ଦୂତୀ ଗୋ, ମୋର୍ ଏଡା କୁଲିଏନ୍, ତମେ ଯେନ୍ ଜାଗାରେ ବି ଅଛ ମୋର ସୁନ୍ଦରୀ ମୁହିଁ, ଜଲଦି ପଲେଇ ଆସ ଧନ, ମୁଇଁ ଆଜି ଜଣେ ଖେଦିକିରି ଭଲ୍ ପାଇ ଯାଇଛେ। ଏ ବାବୁ! ହଁ। ଦୂତୀକେ ହେନ୍ତି ଡାକଲେ ଦୂତୀ ନାଇଁ ଆସ। କେନ୍ତି ଡାକଲେ ଆସବି? ଦୂତୀକେ ଟିକେ ରସେଇ ବସେଇ ଫଟକେ ଡାକଲେ କିରି ଆଇବେ। ରସେଇ ବସେଇକି ଡାକଲେ କିରି? ହଏ। ତାହେଲେ ଟିକେ ଡାକବାକେ ପଡବା। ହଁ। ବାବୁରେ, ହେ ମୋର୍ ରାଧା ମାହିକେ ମୁଇଁ ଦେଖିଲା ବେଲୁ। ଦୂତୀ ଗୋ, ହେ ମୋର୍ ସୁନ୍ଦରୀ ମୁହିଁକେ ମୁଇଁ ଦେଖିଲା ବେଲୁ। ବାବୁରେ, ହେ ମୋର୍ ଧାର ମୁହିଁକେ ମୁଇଁ ଦେଖିଲା ବେଲୁ। ଆହା। ଇ ମୋର୍ ମନ୍ ଲାଗେ ତନା ବନା ରେ ସୁନା। ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ନବ ନବୀନା। ଏ ବା, ଜହ ଆନା କର ମାଛି ବି ଢୁକି ଯିବେ। ହେନ୍ତା କେଁ? ଆଗୋ ହେ ମୋର୍ ରାଧା ମାଇକେ ମୁଇଁ ଦେଖିଲା ବେଲୁ। ହେ ମୋର୍ ସୁନ୍ଦରୀ ମୁହିଁକେ ଦେଖିଲା ବେଲୁ। ହେ ମୋର୍ ରାଧା ମାଇକେ ମୁଇଁ ଦେଖିଲା ବେଲୁ। ଇ ମୋର୍ ମନ୍, ଇ ମୋର୍ ମନ୍, ଇ ମୋର୍ ଦିଲ୍, ଇ ମୋର୍ ମନ୍ ଲାଗେ ତନା ବନା ରେ ସୁନା, ମୋର୍ ଧନ, ମୋର୍ ରାନୀ, ଆସ ରେ ମୋର୍ ନବ ନବୀନା, ଆସ ରେ ମୋର୍ ଦୂତୀ ନବୀନା, ଆସ ରେ ମୋର୍ ବିଦୁ ବଦନା। ରାଧା ମାଇକେ ମୁଇଁ ଦେଖିଲା ବେଲୁ, ଏ ମୋର୍ ସୁନ୍ଦରୀ ମୁହିଁକେ ଦେଖିଲା ବେଲୁ, ଏ ମୋର୍ ଧାର ମୁହିଁକେ ମୁଇଁ ଦେଖିଲା ବେଲୁ, ଏ ମୋର୍ ରାଧା ମାଇକେ ମୁଇଁ ଦେଖିଲା ବେଲୁ, ଇ ମୋର୍ ମନ୍, ଇ ମୋର୍ ମନ୍ ଲାଗେ ତନା ବନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ନବ ନବୀନା, ଆସ ରେ ମୋର୍ ବିଦୁ ବଦନା, ଆସ ରେ ମୋର୍ ଦୂତୀ ନବୀନା। ବାବୁରେ, ହେଲେ ଆର୍ ଗୁଟେ କଥା, କାଣା ହେଇଛେ ଜାନିଛ ତା? ଆଗୋ ଡେବିରି ନାକେ ତୋର ନଥଟେ ପିନ୍ଧିଥା। ଆଗୋ ଡେବିରି ନାକେ ତୋର ନଥଟେ ପିନ୍ଧିଥା। ହେ ତୋର ମୁହଁଟା ଯାଉଥା ଝକି ରେ ସୁନା, ମୁହଁଟା ଯାଉଥା ଝକି। ଆହା! ବାବରେ, ସେ ଡ୍ରାଇଭର ଆଜ୍ଞାକୁ କିଛି ପୁରସ୍କାର ଦେଇଛନ୍, ଆଉ ଗୁଟେ ଆଜ୍ଞା ବି କିଛି ପୁରସ୍କାର ଦେଇଛନ୍। ବାବରେ, ତେଣୁକରି ମଙ୍ଗଳଂ ଭଗବାନ ବିଷ୍ଣୁ ମଙ୍ଗଳଂ ଗରୁଡ଼ଧ୍ୱଜ ମଙ୍ଗଳଂ ପୁଣ୍ଡରୀକାକ୍ଷ ମଙ୍ଗଳାୟ ତନୋହରି। ସେଇ ମଙ୍ଗଳମୟ ଭଗବାନ ସେ ଡ୍ରାଇଭର ଆଜ୍ଞାଙ୍କର ସର୍ବ ମଙ୍ଗଳମୟ କରନ୍ତୁ ବୋଲାନ୍ତି କିବା। ହରି ବୋଲ। ଆଉ ଆଜ୍ଞା ବି ଆସିଲେ, ତାଙ୍କର ସର୍ବ ମଙ୍ଗଳମୟ କରନ୍ତୁ ବୋଲାନ୍ତି କିବା। ହରି ବୋଲ। ତ ସହିତ ଆମର ଯେତେ ଶ୍ରୋତା ବନ୍ଧୁ ଅଛନ୍, ବାପା, ମା, ଭାଇ, ଭଉଣୀ ମାନେ ଯେତେ ବି ବସିଛନ୍, ବାବରେ, ଏ ରାଧା କୃଷ୍ଣ ପ୍ରେମୀ, ସମସ୍ତଙ୍କର ମଙ୍ଗଳମୟ କରନ୍ତୁ ଶ୍ରୀ ରାଧା କୃଷ୍ଣ। ବୋଲ ଆନନ୍ଦ କା ବା। ହରି ବୋଲ। ଆଉ ଥରେ ଆନନ୍ଦ କା ବା। ହରି ବୋଲ। ଆଉ ଥରେ ଆନନ୍ଦ କା ବା। ହରି ବୋଲ। ବାବରେ, ଏଡ଼କି ଟିକେ ନଥ ବୋଲୁ। ଥୁପେ ଟିକେ। ଇ ଥୁପେଟା କତ କମାଲ କରିଦଉଛେ ବୋ। ଧାଜ ପୁରା ଏକବାରେ ପାୱାର ହେଇଯାଉଥିବା। ହଁ, କହେମି ଆଜ୍ଞା, ରହିଥାଉନ୍। ମୋର କେନ୍ଟା ସମ୍ବଲପୁରୀ? ହଁ, ହଁ। ଏ ଦେଖ, ନାଇଁ ଦେଲେ ବି କହିଦେମି ହେଲା। ହେତେ ରାଗ କାଁ କରି ହଉଛ? ହଉ, ଠିକ୍। ବାବରେ! ଆର୍ ଗୁଟେ, ଆର୍ ଗୁଟେ। ହଁ, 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 ହଁ। ହେଲେ ରାଧା କୃଷ୍ଣ ମାଇ ଭଞ୍ଜା କାଁ କରି ହେଲେ? କେନ୍ତା ବତରା ହେଲେ? ବାବରେ, ଆମେ କହିଦେମା। ହଏ, ହଏ। କାଁ କରି କହିଦେମା ଜାଣିଛ ତ? କାଁ କରି? ଆଜ୍ଞା ମାନେ କେଡ଼େ ପୁରା ରାଗରେ ପଚରାଇଛନ୍। ହଏ। ହାଁ? ହଏ। ଏତେ ରାଗ। ଥଣ୍ଡା। ଥଣ୍ଡା ଟିକେ କୁଲ କୁଲ ହେଇଯିବା। କୁଲ କୁଲ। ରାଗରେ ସିମି ହେଲା କାଣା ହେବା ଆଜ୍ଞା ମାନେ? ଏ ମା, ଥଣ୍ଡା ଟିକେ ପିଇଲେ ଯାଇ ଭଲ ଲାଗବା। ହାଁ? ଯାହା କରୁଛୁ ଲେଖା। ସମ୍ବଲପୁରୀ ବିପିନ ଜାଲ କେଭେ ନାଇଁ ଗା। ଓଏ! ଆଜି ବି ନାଇଁ ଗା। ହଏ। ମୁଇଁ ଗାଇଲି ନା ସମ୍ବଲପୁରୀ। ସମ୍ବଲପୁରୀ କେନ୍ତା କଣ ଆଜ୍ଞା? ହଁ। ସମ୍ବଲପୁରୀ ଗାଉଛେ। କାନଟା କେନେ ଅଛେ? ରାନ୍ଧିଛୁ ବାହାଘର। ହେନ୍ତା ରାଗ ନାଇଁ ହୋ ଆଜ୍ଞା। ହଁ। ଦୁଗ୍ଧ ଖାଇବାକୁ ଭାଗ୍ୟ ଯଦି ନାହିଁ, ମଦ ପିଅ ନାହିଁ ତେବେ। ଆରେ ମୈତ୍ର ଭାବ ଯେବେ ସ୍ଥାପି ନ ପାରୁଛ, ଶତ୍ରୁ ହବା ପାଇଁ। ମାସା ଯଦି ବସି ନାଇଁ ଜାଣିଛ, ଶତ୍ରୁଟା ହେଲା ହଉଛ ଆଜ୍ଞା। ବାବରେ, ହେଲେ ଗୁଟେ କଥା, ମୋର ଦୁଃଖର କଥା ପଡ଼ିଛେ। ମୁଇଁ ଜଣକେ ଦେଖିକିରି ମୋର ମନଟା ସିଆଡ଼େ ରହିଗଲା ନ। ଔଷଧ ହେଇଗଲୁ ନା? ଆଜ୍ଞା, ମତେ ରାଗ ହଉଛନ୍ତି, ରାଗ ହେଲେ ମୋର ଦେହ କ୍ୟା ବା? ନାଇଁ ହଏ। ବାବରେ, ହେଲେ ଆର୍ ଗୁଟେ କଥା କହିଛୁ ଆଜ୍ଞା, ଚିନ୍ତା ନାଇଁ କର। ବାବରେ, ଗୋଟେ ବିରି ନାକେ ତାର ନଥଟେ ପିନ୍ଧିଥା। ଆରେ ଦେବୀ ନାକେ ତାର ନଥଟେ ପିନ୍ଧିଥା। ହେ ତାର ମୁହଁଟା ଯାଉତା ଝଙ୍କି ରେ ସୁନା, ମୁହଁଟା ଯାଉତା ଝଙ୍କି। ଦେବୀ ନାକେ ତାର ନଥଟେ ପିନ୍ଧିଥା। ହେ ତାର ମୁହଁଟା ଯାଉତା ଝଙ୍କି ରେ ସୁନା, ମୁହଁଟା ଯାଉତା ଝଙ୍କି। ଆହା! ବାବରେ, କଲେ କଲେ କରି ମୋର ପାଶୁ ଚାଲି ଗଲା। ଆହା! ଦେଖି ନାଇଁ ପାରୁଛେ ଟାକି ରେ ସୁନା, ଦେଖି ନାଇଁ ପାରୁଛେ ଟାକି। ଉଇ ବଢ଼େ। ତାକେ ଦେଖି ନାଇଁ ପାରୁଛେ ଟାକି ରେ ସୁନା, ଦେଖି ନାଇଁ ପାରୁଛେ ଟାକି। ତାକେ ଦେଖି ନାଇଁ ପାରୁଛେ ଟାକି ରେ ସୁନା, ଦେଖି ନାଇଁ ପାରୁଛେ ଟାକି। ହେ ତାର ମୁହଁନୁ ଝରୁଥା ମୌକି ମିଠା ଯେ, ହେ ତାର ମୁହଁନୁ ଝରୁଥା ମୌକି ମିଠା ଯେ। ଇ ମୋର୍ ମନ୍, ଇ ମୋର୍ ମୋହ ଲାଗେ ତନା ବନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ନବ ନବୀନା, ଆସ ରେ ମୋର୍ ଦୁତି ନବୀନା, ଆସ ରେ ମୋର୍ ନବ ନବୀନା। ବାବରେ! ହେଲେ ରାଧା କୃଷ୍ଣ ମାଇ ଭଞ୍ଜା। ଆଜ୍ଞା ପଚାରିଛନ୍, ପଦେ କହିଦେସି। ବାସ୍, ବାସ୍। କାଁ କରି ହେଲେ ରେ ମାଇ ଭଞ୍ଜା? ହଏ, ହଏ। ସେମାନେ କାଁ କରି ମାଇ ଭଞ୍ଜା ହେଲେ? ହଏ। ମୁଇଁ ଆପଣଙ୍କୁ କହୁଛେଁ ଆଜ୍ଞା। ହଏ। ହେଲେ ଆପଣ ତ ପ୍ରଶ୍ନ କରିଛନ୍, ମୁଇଁ କହିମି। ହେଲେ କହି ସାରିଲା ପରେ କାଣା ବୁଝ ଯେ ମୁଇଁ ଫେର୍ ପ୍ରଶ୍ନ କରିମି। ମୋର ଆପଣ ଯେନ୍ ପ୍ରଶ୍ନ ଉତ୍ତର ଯାଉ। ବାସ୍, ବାସ୍। ହେଟା ଫେର୍ ବୁଝ, ତାପରେ ମତେ କହେବ। ବାସ୍, ବାସ୍। ହଏ, ହଏ। ହଁ, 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 ହଁ। ହଁ। ବାବୁ, ରାଧା କୃଷ୍ଣ ମାଇ ଭଞ୍ଜା କାଁ କରି ହେଲେ? ହେଲେ। ତାହେଲେ ଟିକେ ବୁଝେଇ ଦେବା କେ ପଡବା। କହିଦେ। ଆରେ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ବୁଝାଇ କହିବି ହୋ ଶୁଣ ପଣ୍ଡିତା। ଏଟା କେନ୍ ଯୁଗର କଥା ଗୁଟେ ଅଭିଶାପ କରିଥିଲା? ବାବରେ, ଏଟା ଥିଲା ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ଥିଲା ଆଜ୍ଞା ମାନେ। ତ ସେ ସମୟରେ କାଣା ହେଇଛେ? ବାବୁରେ, ଆଜ୍ଞା ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ବୁଝାଇ କହୁଛି ହୋ ଶୁଣ ପଣ୍ଡିତା। ସେ ବ୍ରହ୍ମ କଳ୍ପ ସତ୍ୟ ଯୁଗରେ କାଣା ହେଇଥିଲା? ଆଜ୍ଞା ରାଧା ମୋର ଜନ୍ମିଥିଲେ ସେ ରାଇ ନାମରେ, ଆର୍ ମୁହିଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ପତି ପତ୍ନୀ ଜାଣ। ଆର୍ ଯୁଗର ଶେଷରେ ହୋ ରାଇ କହୁଛନ୍ତି, ବାବରେ ଯୁଗର ଶେଷରେ ହୋ ରାଇ କହୁଛନ୍ତି, ଦାମୋଦର ଚକ୍ରଧର, ଚକ୍ରଧର ପ୍ରଭୁ ମତେ କିମ୍ପା ଛନ୍ଦ କଲ। ଦାମୋଦର ଚକ୍ରଧର, ଚକ୍ରଧର ବେଣୁଧର ପ୍ରଭୁ ମତେ କିମ୍ପା ଛନ୍ଦ କଲ। ବାବରେ, ଆଜ୍ଞା ବୋଇନ ଚକୋବାର ଗୋ। ପ୍ରଭୁ, ମତେ ରକ୍ଷା କର। ଆଜ୍ଞା, ମତେ ମାଫ କରବେ ଆଜ୍ଞା, ଚକୋବାର ଟିକେ ମୁଇଁ ନାଇଁ କରିପାରେ। ତ ତେଣୁକରି ବ୍ରହ୍ମକଳ୍ପ ସତ୍ୟ ଯୁଗରେ କାଣା ହେଇଥିଲା? ରାଧା ରାଇ ନାମରେ ଜନ୍ମ ହେଇଥିଲେ। ଆଜ୍ଞା ମାନେ ସମୟ କମ ହେଉଛେ, ଆର୍ ଜଲଦି ସରାଅ, ଜଲଦି ସରା ବୋଲୁଛନ୍। ହେଲେ ସେ ରାଧା ବ୍ରହ୍ମକଳ୍ପ ସତ୍ୟ ଯୁଗରେ ସେ ରାଇ ହେଇଥିଲେ, ମୁଇଁ ଦାମୋଦର ହେଇଥିଲି। ରାଇ ଏବଂ ଦାମୋଦର ଆଜ୍ଞା ମାନେ ପତି ପତ୍ନୀ। ତ ଯେତେବେଳେ ସେ ବ୍ରହ୍ମକଳ୍ପ ସତ୍ୟ ଯୁଗ ସରି ଆସୁଛେ, ରାଇ କାଁ ବୋଇଲେ, ପ୍ରଭୁ ମତେ କିମ୍ପା ଛନ୍ଦ କଲ, ମତେ ତ ଠକି ଦେଲା, ଗୁଟେ କଥା ନେଇ ଦେଲା ବୋଇଲେ। ଦାମୋଦର କାଁ ବୋଇଲେ? ଆଗୋ ଆଶ୍ଚର୍ଯ୍ୟ ହୋଇଣ ଗୋ ତାଙ୍କୁ କହିନୁ, ଆର୍ କେଉଁ କଥା ତୁମକୁ ଛନ୍ଦ କନୁ? ବାବରେ ଆଶ୍ଚର୍ଯ୍ୟ ହୋଇଣ ହୋ ତାଙ୍କୁ କହିନୁ, କେଉଁ କଥା ତୁମକୁ ଛନ୍ଦ କନୁ? ଯେତେବେଳେ ଭଗବାନ କହିଲେ, କାଁ ବୋଇଲେ? ଆଗୋ ରାଇ, ଆମେ ଗୁଟେ ଯୁଗ ବିତେଇ ଦେଲା ଏକ ଆତ୍ମା ଏକ ପତି ପତ୍ନୀ ସ୍ୱରୂପରେ, ହେଲେ ତୁମକୁ କାଣା ଠକିଲି ଗୋ ରାଇ? ତୁମକୁ କାଣା ଛନ୍ଦ କରି ଦେଲେ ବୋଇଲେ, ରାଇ କାଁ ବୋଲୁଛନ୍ ଆଜ୍ଞା? ରାଇ ବୋଇଲେ, ଆଗୋ ରାଇ ବୋଇଲେ କହୋ ଚୋରା ପିରତି, ଆର୍ କେଉଁ ପରି ନ କହିଲ ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। ଆର୍ ସ୍ୱାମୀ ସ୍ତ୍ରୀ ମାନ୍ୟରେ ହୋ ଚୋରା ପ୍ରୀତି ନୁହେଁ, ସ୍ୱାମୀ ସ୍ତ୍ରୀ ମାନ୍ୟରେ ହୋ ଚୋରା ପ୍ରୀତି ନୁହେଁ, ସ୍ୱାମୀ ସ୍ତ୍ରୀ ମାନ୍ୟରେ ହୋ ଚୋରା ପ୍ରୀତି ନୁହେଁ। ସୁଜନ ହୋ, ସୁଜ୍ଞଜନ, ଏ ଥାଏ ଅନ୍ୟ ମାନେ ଚୋରା ପ୍ରୀତି। ସୁଜ୍ଞଜନ, ସନ୍ଥଜନ ଥାଏ ଅନ୍ୟ ମାନେ ଚୋରା ପ୍ରୀତି। ତାପରେ ରାଇ ଦେବୀ ଯେତେବେଳେ ବୋଇଲେ, ପ୍ରଭୁ, ଚୋରା ପ୍ରୀତି କେନ୍ତା ମତେ ନାଇଁ କହଲ। ସାରା ବିଶ୍ୱ ବ୍ରହ୍ମାଣ୍ଡରେ ଯେତେ ମିଠା ଅଛେ, ସବକଠାନୁ ଜହ ମିଠା ଲାଗ୍ସି ପରେ ଚୋରା ପ୍ରୀତି। ଆର୍ ଚୋରା ପ୍ରୀତି ମତେ କଥା କେନ୍ତା ନାଇଁ କହଲ କହ। ଆମେ ସ୍ୱାମୀ ସ୍ତ୍ରୀ ଅଛୁଁ, ଆମେ ସ୍ୱାମୀ ସ୍ତ୍ରୀ ରୂପରେ ଜନ୍ମ ଗ୍ରହଣ କରିଛୁଁ, ଆର୍ ଚୋରା ପ୍ରୀତି କଥା ମତେ ନାଇଁ କହଲ, ମତେ ଛନ୍ଦ କଲ, ମତେ ଠକି ଦେଲ ବୋଲି ଯେତେବେଳେ ଲାଗଲେ, ସେଇ ସମୟରେ ଭଗବାନ ହସି ଦେଲେ, ମୁଁ କହିଲି ଶୁଣ ସଖୀ, ଆର୍ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୋରା ପ୍ରୀତି କେନ୍ତା କରି ହେଇପାରବା? ଇଟା ବାପା, ମା, ବନ୍ଧୁ ବର୍ଗ, ସମାଜ ଛାଡ଼ିକରି ଗୋଟିଏ ପୁଅଟାକେ ଆର୍ ଗୋଟିଏ ଝିଅଟାକେ ବିହା କରିଦେଲା ପରେ ସେମାନେ ସ୍ୱାମୀ ସ୍ତ୍ରୀ ହେଲା, ତାଙ୍କର ଭାବ, ତାଙ୍କର ସ୍ନେହ, ତାଙ୍କର ପ୍ରେମ ଖୁଲୁମ ଖୁଲା। ଯଦି ପିଲା ଛୁଆ ନାଇଁ ହଉଛନ୍, ଯଦି କୌଣସି ପ୍ରକାର କେନ୍ ପିଲା ଛୁଆ ନାଇଁ ହଉଛନ୍, ଆଜି କେନ୍ତା ପିଲା ଛୁଆ ହେବେ ବୋଲେ ବୈଦ, ଗୁନିଆ, ଉଷୋ କଷା କରି କେନ୍ତା କରି ବାପା ମା ସମସ୍ତେ ଲଢ଼ି ଭିଡ଼ି କରି କେନ୍ତା କରି ଛୁଆ ପିଲା ହେବେ ଯେ ଚିନ୍ତା କରୁଛନ୍। ତ ଆମର ଏଇ ଭିତରେ ଚୋରା ପ୍ରୀତି କେନ୍ତା କରି ହେଇପାରବା? ନାଇଁ ହେଇପାରେ ଯା ବୋଇଲେ, ସେଇ ସମୟରେ ବାବୁରେ ରାଇ ଦେବୀ ନାଇଁ ବୁଝିଲେ, ନାଇଁ ପ୍ରଭୁ, ମତେ ଚୋରା ପ୍ରୀତି କେନ୍ତା କଥାଟା କେନ୍ତା ଯେ କହିଦିଅ, ମତେ ଚୋରା ପ୍ରୀତି କେନ୍ତା ଯେ କହିଦିଅ। ଯେତେବେଳେ ଗୁସା ଧଇଲେ, ସେ ସମୟରେ ଭଗବାନଙ୍କର ଅଭିଳାଷ ଏଇ ଯୁଗରେ ପୂର୍ଣ୍ଣ ନାଇଁ କରିପାରେ ବୋଇଲେ। କେନ୍ ଯୁଗରେ ପୂର୍ଣ୍ଣ କରମି ବୋଇଲେ? ଏଇ ଯୁଗରେ ତ ଆମେ ସ୍ୱାମୀ ସ୍ତ୍ରୀ ହେଇଛୁ, କେନ୍ ଯୁଗରେ ପୂର୍ଣ୍ଣ କରମି ବୋଇଲେ? ଆଗୋ ସୁବାହୁ ଦ୍ୱାପରେ ଗୋ ତୁ ହେବୁ ରାଧା, ଆର୍ ମୁଁ କୃଷ୍ଣ ମାନ୍ୟରେ ଗୋ ମାଇ ଭଣଜା। ସୁବାହୁ ଦ୍ୱାପର ଯୁଗରେ ତମେ ରାଧା ହେବ, ଆର୍ ମୁଇଁ କୃଷ୍ଣ ହେମି। ତମେ ମାନ୍ୟର ମାଇ ହେଇଥିବ, ଆର୍ ମୁଇଁ ତମର ମାନ୍ୟର ଭଞ୍ଜା ହେଇଥିମି। ଚୋରା ପିରତି ହେବ ବଡ ମଜା। ମାଇ ଭଞ୍ଜା ଯଦି ପ୍ରେମ ପ୍ରୀତି କଲେ କିଏ ଦେଖିଲେ ଖରାପ ଭାବବା। ତେଣୁ କରି ଆମେ ଚୋରା ପ୍ରୀତି କର୍ମା। ଆର୍ ମାଇ ଭଞ୍ଜା ହେମା ବୋଲିକରି ଏଣୁକରି ସେମାନେ ମାଇ ଭଞ୍ଜା ହେଇଥିଲେ। ଆଗୋ ଚୋରା ପିରତି ହେବ ବଡ ମଜା। ଆରେ ଗୋପେ ସିନା ଜାଣିବେ ମାଇ ଭଣଜା ଯେ ଆମ୍ଭେ ପତି ପତ୍ନୀ ଜାଣ। ଇ ଗୋପପୁର ଲୁକେ ସେ ଜାଣିଛନ୍ ଯେ ମାଇ ଭଞ୍ଜା ବୋଲିକରି। ଇ ଗୋପପୁର ଲୁକେ ସେ ମାଇ ଭଞ୍ଜା ବୋଲି ଜାନିଛନ୍। ହେଲେ ଆମର ପ୍ରକୃତରେ ମାନ୍ୟ ଅଛି ସ୍ୱାମୀ ସ୍ତ୍ରୀ, ଯୁଗେ ଯୁଗେ ମାନ୍ୟ ଅଛି। ବାବରେ ସତ୍ୟ ଯୁଗରେ ସେ ଲକ୍ଷ୍ମୀ ଏବଂ ମୁଇଁ ନୃସିଂହ, ତ୍ରେତା ଯୁଗରେ ସେ ସୀତା, ମୁଇଁ ବାବରେ ମୁଇଁ ରାମଚନ୍ଦ୍ର ହେଇଥିଲି। ଏଣୁକରି ଆମର ଯୁଗେ ଯୁଗେ ମାନ୍ୟ ଅଛେ କାଣା? ସ୍ୱାମୀ ସ୍ତ୍ରୀ। କିନ୍ତୁ ମାଇ ଭଞ୍ଜା କାଁ କରି ହେନୁ ବୋଇଲେ, ସେ ବାବରେ ରାଇ ଦେବୀ ଅଭିଳାଷ କରିଥିଲେ ଚୋରା ପ୍ରୀତି ଲାଗି ବୋଲିକରି। ବାବୁ, ତେଣୁକରି ଆଗୋ ସୁବାହୁ ଦ୍ୱାପରେ ଗୋ ତୁ ହେବୁ ରାଧା, ଆର୍ ମୁଁ କୃଷ୍ଣ ମାନ୍ୟ ରେ ଗୋ ମାଇ ଭଣଜା। ଆର୍ ଚୋରା ପିରତି ହେବ ବଡ଼ ମଜା। ଆର୍ ଗୋ ଚୋରା ପିରତି ହେବ ବଡ଼ ମଜା। ଆର୍ ଗୋପେ ସିନା ଜାଣିବେ ମାଇ ଭଣଜା ଯେ, ଆମ୍ଭେ ପତି ପତ୍ନୀ ଜାଣ। ଆଗୋ ତେଣୁ ମାଇ ଠାରେ ମୋର ସଦା ଅଛି ମନ। ଆଜ୍ଞା, ତେଣୁ ମାଇ ଠାରେ ମୋର ସଦା ଅଛି ମନ। ଇଟା ବୋଲେ ଅଧମ ବିପିନ ହୋ। ଇଟା ବୋଲେ ଅଧମ ବିପିନ ହୋ, ବୋଲେ ଅଧମ ବିପିନ। ଇଟା ବୋଲେ ଅଧମ ବିପିନ ହୋ। ତେଣୁ ମାଇ ଠାରେ, ତେଣୁ ମାଇ ଠାରେ, ତେଣୁ ରାଧା ଠାରେ ମୋର ମନ। ବାବରେ, ମାଇ ଭଞ୍ଜା କାଁ କରି ହେଲେ ତ ଆମେ ବୁଝେଇକରି କହିଦେନା। ହଁ। ତାହେଲେ ଟିକେ ଆଗକେ ଯିବାକେ ପଡବା, ହଁ। ଆମର ଦୂତୀକେ ଟିକେ ଡାକବାକେ ପଡବା। ଆଚ୍ଛା। ଆଗୋ ଆସରେ ସୁନା ମୋର ନବ ନବୀନା ରେ। କାଁ କରବୁ ରେ ବାବୁରେ, ସମିଆ ତ ବିତି ଗଲାନ। ବାବୁରେ, ଆସରେ ସୁନା ମୋର ନବ ନବୀନା। ହଁ। ହଁ, ଆସି କହେମି। ବାବରେ, ହେଲେ ତାହେଲେ ଆଜ୍ଞା, ଆଜ୍ଞା। ହଁ, ହଁ, କହିଦେମି। ହେଲା ଆଜ୍ଞା, କହିଦେମି, ଛାଡ଼ୁନ୍। ହଁ, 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 ହଁ। ବାବରେ, ଆଉ ଗୁଟେ ଆଜ୍ଞା, ରାଧାକୃଷ୍ଣ ଭାଇ ବହେନ କେନ୍ତା କରି ହେଲେ, ମୁଇଁ କହିଦେମି ଆଜ୍ଞା, ଆସିନି କହିଦେମି, ଆସିନି କହିଦେମି ସାର୍। ହେଲା, ହେଲା ଆଜ୍ଞା, ହେଲା, ହେଲା। ମାନେ, ହଁ, ହେଲା ଆଜ୍ଞା। ହଁ, ହଁ, ବାବରେ, ଏଇ ଆଜ୍ଞା ତ ଲଢୁଛନ୍ ପଦେ କହିଲେ ସେ। ବାବରେ, କୃଷ୍ଣ ବୋଲନ୍ତି ଶୁଣ ରାମା ମୋର କୁମାର ଦେବ ଯେ କାର୍ତ୍ତିକେଶ୍ୱର। ଆର୍ କାର୍ତ୍ତିକେଶ୍ୱର ବାହନ ମୟୂର। ଆର୍ ଚନ୍ଦ୍ରିକା ଯେ ରଖିଥିଲେ ମନ୍ଦିର ଯେ କୁମାରୀ ଦେବୀଙ୍କୁ ଦେଲେ। ଆର୍ ସେ କୁମାରୀ ଦେବୀ ହୋ ଗୋପୀ ଅଧିକାରୀ। ସୂର୍ଯ୍ୟ ଜନ ସେ ତ ଯଶୋଦାଙ୍କୁ ଦେଇଥିଲେ। ସୂର୍ଯ୍ୟ ଜନ, ସନ୍ତ ଜନ ସେ ତ ଯଶୋଦାଙ୍କୁ ଦେଇଥିଲେ। ବାବରେ, ଆଜ୍ଞା, ଯଶୋଦା ଦେବୀ ମତେ କଲେ ବେଶ, ଏହି କଥାରେ ଟି ନାହିଁ ସନ୍ଦେଶ। ସେ ମୟୂର ଶୁଦ୍ଧ ଜୀବ ଅଟଇ, ଆର୍ ତାଙ୍କର ଯେ ଅଙ୍ଗ ସଙ୍ଗଟି ନାହିଁ ଗୋ ମୟୂର ପୁଚ୍ଛରେ ଜାଣ। ଆର୍ ସାତ ଗୋଟି ରଙ୍ଗ ସେଠାରେ ଲାଗେ ଯେ, ବାବରେ, ସାତ ଗୋଟି ରଙ୍ଗ ହୋ ସେଠାରେ ଲାଗେ ଯେ, ବାବରେ, ବାଘ ନିଶ ହଲାନା। ବାବରେ, ବାଘ ନିଶ ହଲାନା। ଇ ସାତଟା ରଙ୍ଗ ସେ ଜାଗାରେ ଲାଗେ ଯେ। ଆଗୋ, ବାବରେ, ଇ ସାତଟା ରଙ୍ଗ, ବାବରେ, ମୟୂର ପୁଚ୍ଛରେ ଅଛେ। ଏବଂ ଆର୍ ଗୁଟେ କଥା କାଣା ହେଇଛେ ବାବରେ, ଆର୍ ଗୁଟେ କଥା କାଣା ହେଇଛେ? ହଁ, ଆଗୋ ସେ ମୟୂର ପୁଚ୍ଛରେ ଜାଣ, ଆର୍ ସେ ମୋର ରାଧା ନାମ ଗୋଟି ଗୋ ଲେଖା ହୋଇଅଛି। ରାଧା ନାମ ଗୋଟି ମୋର ଲେଖା ହୋଇଅଛି। ଇଟା ବୋଲେ ଅଧମ ବିପିନ ହୋ, କହେ ମହେଶ୍ୱର ଦୀନ। ବାବରେ, ବାବରେ, ଇଟା କହେ ମହେଶ୍ୱର ଦୀନ। ମହେଶ୍ୱର କେ ଜାନିଛ ବାବରେ? ଆମର ଖଇତିକରାର ଗୁରୁ। ବେଶ, ବେଶ। ଆମର ଖଇତିକରା, ଆମର ଅର୍ଜୁନପୁର ପାଖେ ଅଛେ ଗୁରୁ। ବେଶ। ବାବରେ, ସେ ଗୁରୁ କିଏ? କିଏ? ମୋର ଗୁରୁ ହଉଛନ୍ତି ପିତା, ମୋର ବାପା ହଉଛନ୍ତି ବଜରଙ୍ଗୀ ଜାଲ। ବେଶ। ଆର୍ ବଜରଙ୍ଗୀ ଜାଲର ଗୁରୁ ହଉଛନ୍ତି କିଏ? କିଏ? ବାବରେ, ମହେଶ୍ୱର। ଆଚ୍ଛା, ଆଚ୍ଛା, ଆଚ୍ଛା। ବାବରେ, ହଏ। ମୋର ଗୁରୁ ମୋର ବାପା ବଜରଙ୍ଗୀ ଜାଲ। ବେଶ। ଆର୍ ମୋର ବାପାର ଗୁରୁ ହଉଛନ୍ତି ବାବରେ ଖଇତିକରାର ମହେଶ୍ୱର। ବେଶ, ବେଶ। ବାବରେ, ତାଙ୍କର ଗୀତ ଲେଖା ଏଇଟା। ଆଚ୍ଛା। ଏଇଟା କହେ ମହେଶ୍ୱର ଦୀନ ହୋ। ଏଇଟା କହେ ମହେଶ୍ୱର ଦୀନ ହୋ। ହରି କହେ ମହେଶ୍ୱର ଦୀନ। ଆସରେ ସୁନା ମୋର ନବନ ବୀଣାରେ। ବାବରେ, ଇ ଗୀତଟା ଗାଇବା ଲାଗି ଆର୍ ଗୁଟେ ଆଜ୍ଞା ରାଗେ କହିକରି ଯାଇଛନ୍। କେ, ବାବରେ, ଆଗୋ ଆସରେ ସୁନା ମୋର ନବନ ବୀଣାରେ। ଆଗୋ ଆସରେ ସୁନା ମୋର ନବନ ବୀଣା, ହେମି ତ ଡାକୁଛେ ନନ୍ଦର କାହ୍ନା, ଧନରେ ଡାକୁଛେ ନନ୍ଦର କାହ୍ନା, ସୁନାରେ ଡାକୁଛେ ନନ୍ଦର କାହ୍ନା। ଆଜି, ଆଜି, ଆଜି ଦେଖିଛେ ରେ ଗୋପର ମୋର ଦାରୁ ଚନ୍ଦ୍ରମା। ଆଜି, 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 ଆଜି ଦେଖିଛେ ରେ ଗୋପର ମୋର ଦାରୁ ଚନ୍ଦ୍ରମା। ତାରାମଣି, ହେଲେ ଆର୍ ଗୁଟେ କଥା କାଣା ହେଇଛେ? ଆଗୋ ଚାରୁ ହାସି ମୋର ଚାନ୍ଦିନୀ ରାତି। ହେ, ଚାରୁ ହାସି ମୋର ଚାନ୍ଦିନୀ ରାତି। ସପନ ମୁଇଁ ଭେଟିଛେ ରାତି, ସପନ ମୁଇଁ ଭେଟିଛେ ରାତି। ଆଗୋ ଚାରୁ ହାସି ମୋର ଚାନ୍ଦିନୀ ରାତି। ସପନ ମୁଇଁ ଭେଟିଛେ ରାତି ଗୋ, ସପନ ମୁଇଁ ଭେଟିଛେ ରାତି। ସପନ ସୁରେ ମୁଇଁ ରାଧାକେ ଧରି, ସପନ ସୁରେ ମୁଇଁ ରାଧାକେ ଧରି, ମୁଇଁ ଦେଇଥିଲି ଯୁଡ଼େ ଚୁମା, ଧନକେ ଦେଇଥିଲି ଯୁଡ଼େ ଚୁମା, ରାନୀକେ ଦେଇଥିଲି ଯୁଡ଼େ ଚୁମା। ଆଜି, ଆଜି, ଆଜି ଦେଖିଛେ ରେ ଗୋପର ମୋର ଦାରୁ ଚନ୍ଦ୍ରମା। ଆଜି, ଆଜି, ଆଜି ଦେଖିଛେ ଗୋ ଗୋପର ମୋର ଦାରୁ ଚନ୍ଦ୍ରମା। ବାବରେ! ହେନା ମଲି ମୋର କିଆ କେତକୀ। ଏ, ହେନା ମଲି ମୋର କିଆ କେତକୀ। ଝଟ କରି ଆସନ ଦୂତୀ, ଝଟ କରି ଆସନ ଦୂତୀ। ଦୂତୀ ଗୋ! ଆଗୋ ହେନା ମଲି ମୋର କିଆ କେତକୀ। ଝଟ କରି ଆସନ ଦୂତୀ, ଝଟ କରି ଆସନ ଦୂତୀ। ଏ ତୁ ଆସିଲେ ସିନା ରେ ଆଣିବୁ ନବୀନା, ତୁ ଆସିଲେ ସିନା ଆଣିବୁ ନବୀନା, ତୁ ଆସିଲେ ସିନା ଆଣିବୁ ନବୀନା। ଏ ଧନ ଅଧମ ବିପିନରେ କରେ ରଚନା। ଇଟା ଅଧମ ବିପିନରେ କରେ ରଚନା। ଆଜି, ଆଜି, ଆଜି ଦେଖିଛେ ଗୋ ଗୋପର ମୋର ଦାରୁ ଚନ୍ଦ୍ରମା। ଆଜି, ଆଜି, ଆଜି ଦେଖିଛେ ରେ ଗୋପର ମୋର ଦାରୁ ଚନ୍ଦ୍ରମା। ଆଗୋ ଆସରେ ସୁନା ମୋର ନବନ ବୀଣା। ଆଗୋ ଆସରେ ସୁନା ମୋର ନବନ ବୀଣା। ଏ ଧନ ଡାକୁଛେ ନନ୍ଦର କାହ୍ନା। ଧନରେ ଡାକୁଛେ ନନ୍ଦର କାହ୍ନା। ଆଜି, ଆଜି, ଆଜି ଦେଖିଛେ ରେ ଗୋପର ମୋର ଦାରୁ ଚନ୍ଦ୍ରମା। ଆଜି, ଆଜି, ଆଜି ଦେଖିଛେ ଗୋ ଗୋପର ଦାରୁ ଚନ୍ଦ୍ରମା। କୃଷ୍ଣ ଜନ୍ମ କହୁଛନ୍ ଯେ, ହଁ। ମୁଇଁ ଆସଲେ କୃଷ୍ଣ ଜନ୍ମ, ରାଧା କୃଷ୍ଣ ଭେଟ କଲେ, କୃଷ୍ଣ ଜନ୍ମ କହି। କରିଦେମି। ହରି ହେ ଆସ ଦୂତୀ ଗୋପପୁର ଲମ୍ପଟି, ଜାଣୁ ନା ନା ତନ୍ତ୍ର ମନ୍ତ୍ର କଥାଟି। ଆଗୋ ଆସ ଦୂତୀ ଗୋପପୁର ଲମ୍ପଟି, ଜାଣୁ ନା ନା ତନ୍ତ୍ର ମନ୍ତ୍ର କଥାଟି। ଆଗୋ ଆସ ଦୂତୀ ଗୋପ, ବାବରେ, ଆଜ୍ଞା ମାନେ, ହଏ। ମତେ କାଁ ହେଲା ଏତେ ଗୁଲଗୁଲା କରସନ୍ ବୋଲିଛେ ମୁଇଁ। କାଁ କରବୁ? ତୋତେ ବୋଲି ଗୁଲଗୁଲା କରୁଛୁ। ହରି ହେ ଆସ ଦୂତୀ ଗୋପପୁର ଲମ୍ପଟି, ଜାଣୁ ନା ନା ତନ୍ତ୍ର ମନ୍ତ୍ର। ବାବରେ! ମୋର ଶ୍ରୋତା ବନ୍ଧୁ, ମୋର ଦର୍ଶକ ବନ୍ଧୁ ମାନଙ୍କୁ ମୁଇଁ ମୁଡ଼ିଆ ମାରି କହୁଛେ ଆଜ୍ଞା, ମତେ ଏନ୍ତା ଗୁଲଗୁଲା ନାଇଁ କରନ ଆଜ୍ଞା ମାନେ। ହଁ। ମୋର ରାଧା ଲାଗି ମୋର ମନଟା ବିକଲ ହେଇଗଲାନ। ଦୀର୍ଘ, ବାବରେ, 4-5 ବର୍ଷର ପରେ ମୋର ରୁଗୁଡ଼ି ଭୁଜନ ରାଧା ଆଜି କଥାବାର୍ତ୍ତା ଟିକେ ହେମୁ ତାକର। ଭେଟ ପଡି যাব। ହଁ, ହଁ। ଆଜି ଡୋଲି। ହରି ହେ ଆସ ଦୂତୀ ଗୋପପୁର ଲମ୍ପଟି, ଜାଣୁ ନା ନା ଯନ୍ତ୍ର ମନ୍ତ୍ର କଥାଟି। ଆଗୋ ମୋ ପୂର୍ବ କଥା କି ନ ଜାଣୁ ତୁହି। ରାଧାକୁ ଭେଟାଇବୁ ପ୍ରାଣ ସଇରେ, ନହେଲେ ଗଲା ଜୀବନ। ଆଗୋ ଆସ ମୋର ଦୂତିକା, ମନୁ ତେଜି ଶଙ୍କା ଦୂତିକା, ମୋର ଦୂତିକା, ମୋର ଦୂତିକା। ଆଗୋ ଆସ ମୋର ଦୂତିକା, ମନୁ ତେଜି ଶଙ୍କା ଦୂତିକା, ମୋର ଦୂତିକା, ମୋର ଦୂତିକା। ମତେ ଅନଙ୍ଗ ଦେଲା ରେ ଧୋକା ରେ, ମତେ ଅନଙ୍ଗ ଦେଲା ରେ ଧୋକା ଗୋ, ମତେ ଆଣିଦେ ବୁତି ରାଧିକା ଗୋ ଦୂତିକା।